ତୁମର ରାଧାର ଜନ୍ମ ଟିକେ କହ ଆର୍ ଯିମା ବୋଲୁଛେଁ। ଏ ମା, ତୁମେ ମୋର ରାଧା ଜନ୍ମ ନୁହେଁ ଜାନବାର? ନାଇଁ ଜାନବାର ତାଲି। ଏ ନୁନି, କେଡ଼େଟେ ଥିଲ ଯେ ନାଇଁ ଜାନଲ? ସେ ତାହେଲେ ସୁରୁଟି ଥିନି। ଓ ବୋଇଲେ ମୋର ରାଧା ଜନ୍ମ କହିଲେ ଘରକେ ଯିମା। ହଏ, ହଏ। ଆଗୋ ରାଧିକା ବୋଲନ୍ତି ଶୁଣ ବଚନ କହୁଅଛି ରାଧା ଆଦ୍ୟ ଜନମ। ହଁ, ହଁ। ଏ ମା ରାଧିକା ବୋଲନ୍ତି ଶୁଣ ବଚନ କହୁଅଛି ରାଧା ଆଦ୍ୟ ଜନମ। ହଁ, ହଁ। ସହସ୍ର ପଦ୍ମ କୁଟୀର ଆଦି ନୃତ୍ୟ ରଙ୍ଗ କଲେ ଆନନ୍ଦେ ଭେଦିବା ମଙ୍ଗୁ ନାରୀଟିଏ। ହଁ, ହଁ। ହେ ଅକସ୍ମାତେ ମୁହିଁ ଜନମ ଲଭିଲି। ମୋର ରୂପ ବର୍ଣ୍ଣିବ କିଏ ମୋର ନଣନ୍ଦ, ଯାକୁ ପଚାରିଲ ସିଏ। ଆଗୋ ଜନ୍ମିବା ମାତ୍ରେ ହେନି ନବଯୁବାନ। ହଁ, ହଁ। ଏ ମା, ଜନ୍ମିବା ମାତ୍ରେ ହେନି ନବଯୁବାନ। ଯୁବାନ। ରୂପ ଗୁଣେ କି ଉପମା ଦେବାନ। ହଁ। ଆଗୋ ରୂପ ଗୁଣେ କି ଉପମା ଦେବାନ। ଅନାଦିଙ୍କ ବାମ ଅଙ୍ଗରୁ ଜନ୍ମ। ହଁ, ହଁ। ଏ ମା, ଅନାଦିଙ୍କ ବାମ ଅଙ୍ଗରୁ ଜନ୍ମ। ହଁ, ହଁ। ହୋଇବାରୁ ରାଧା ଦେଲେ ମୋ ନାମ। ହଁ। ଶୂନ୍ୟ ମଣ୍ଡଳେ। ହଏ, ହଏ। ହେ ପାରୁ ସେ ରହିଲେ କେଳି ଆରମ୍ଭିଲେ। ଜ୍ଞାନ କଥା ବୁଝାଇଲି ମୋ ନଣନ୍ଦ, ତ୍ରିପୁରା ନାମ ବୋହିଲି। ବୋଲା ହେଙ୍କର ମନସ୍କାମନା ପୂର୍ଣ୍ଣ ହବ ଦେଖବାର। ହରି ବୋଲ। ବେଣ୍ଡଲ ସ୍ୱରୂପରେ 20 ଗୋଟି ଭାରତୀୟ ମୁଦ୍ରା ଅର୍ପଣ କରିଛନ୍ତି ବୋଲାନ ଦେଖବାର। ହରି ବୋଲ। ତାଙ୍କର ବିଶ୍ୱାସ ବର୍ଷ ପ୍ରମାୟ ହବ ବୋଲାନ ଦେଖବାର। ହରି ବୋଲ। ବୋଲ ପ୍ରେମ ସେ ଦେଖବାର। ହରି ବୋଲ। ଆଗୋ ପରଧ ବରଷ କେଳି ରଚିଲେ। ଆଚ୍ଛା, ଆଚ୍ଛା। ଏ ମା, ପରଧ ବରଷ କେଳି ରଚିଲେ। ହଁ। ଅନାଦି ବ୍ରହ୍ମ ସୁନ୍ଦରଙ୍କ ତୁଳେ। ହଁ, ହଁ। ବୀର୍ଯ୍ୟଧର ଗର୍ଭେ ହେଲା ପ୍ରବେଶ। ଆଚ୍ଛା, ଆଚ୍ଛା। ଆଗୋ ବୀର୍ଯ୍ୟଧର ଗର୍ଭେ ହେଲା ପ୍ରବେଶ। ପ୍ରବେଶ। ଗର୍ଭବତୀ ହେଲି ମୁଁ ନାରୀ। ହଁ। ଅଙ୍ଗ ଲାଗଇ ଅଳସ। ଆଚ୍ଛା। ମୋର ନବ ଯୌବନ ଦିଶେ 52। ହଏ, ହଏ। ସବା ଦିଶେ ଦଶ ଦିଗ ମୋ ନଣନ୍ଦ, ସବା ଦିଶେ ଦଶ ଦିଗ। ଇହାଦେ କା ମୋର୍ ଜନ୍ମଟା ହେଲା ମାମୁଁ। କାଣା କେ ହେବା? କାଣା ନି ହେଲା? ଆଗୋ ଯାର୍ ପତି ନାଇଁ, ହଁ। ତାର୍ ଗତି ନାଇଁ। ହଏ। ଯାର୍ ଚୁରି ନାଇଁ, ତାର୍ ଶିରି ନାଇଁ ବଏଲା। ଯାର୍ ପତି ନାଇଁ, ତାର୍ ଗତି ନାଇଁ। ହଁ, ହଁ। ଯାର୍ ଚୁରି ନାଇଁ, ତାର୍ ଶିରି ନାଇଁ। ତମର ତ ଘଏତା ନାଇଁ କି ମୁନୁଷ ନାଇଁ, ତମେ କେନ୍ତା କରି ଥାନା ବାବୁ ହେଲ, ଚପରାସି କିଏ ଯେ କହେବାକେ ପଡବା। ଯାର୍ ପତି ନାଇଁ, ତାର୍ ଗତି ନାଇଁ। ହଁ, ହଁ, ହଁ। ଯାର୍ ଚୁରି ନାଇଁ, ତାର୍ ଶିରି ନାଇଁ। ଶିରି ନାଇଁ। ବଏଲେ ତ ତମର ତ ଘଏତା ନି ଥେଇ କି ମୁନୁଷ ନି ଥେଇ। ହଁ, ହଁ। କେନ୍ତା କରି ତୁମେ ଗର୍ଭବାସ ହେଲ ବୋଲୁଛ? ହଁ। ମାମୁଁ, ଅନାଦି ଯେ କି ଗୁଟେ ଋଷି। ହଁ, ହଁ। ଅନାଦି ଯେ କି ଗୁଟେ ଋଷି ମାମୁଁ। ହଁ, ହଁ। ଯେତେବେଲେ ସହସ୍ର ପଦ୍ମ ବଗିଚାରେ ଥାଇକିରି ହଏ, ହଏ। ତାଙ୍କର ବାମ ଅଙ୍ଗୁରୁ ମତେ ଜନ୍ମ କଲେ। ହଁ। ଯେତେବେଲେ ବାମ ଅଙ୍ଗୁରୁ ଜନ୍ମ କରିଛନ୍, ହଏ। ଜନ୍ମ ତ କରିଦେଲେ ମାମୁଁ, କିନ୍ତୁ ସାଙ୍ଗେ ସାଙ୍ଗେ ତାଙ୍କର ଅଭିଶାପରୁ ମତେ ଯୌବନ କରିଦେଇଛନ୍। ସାଙ୍ଗେ ସାଙ୍ଗେ। ସାଙ୍ଗେ ସାଙ୍ଗେ ମତେ ଯୌବନ କରିଦେଇଛନ୍। ହଁ, ହଁ, ହଁ। ଯେତେବେଲେ ଯୌବନ କରିଦେଲେ, ହଏ, ହଏ। ମୋର ରୂପ ଯୌବନ ଦେଖିକିରି ସହି ନି ପାରଲେ। ହଁ। ଆଉ ନିଜେ ସେମାନେ ମୋର ସାଙ୍ଗେ କେଲି କରବା ଲାଗି ଚାହିଁଥିଲେ। କେନ୍ ଠାନେ ଥାଇକରି? କେନ ଥାଇକିରି? ହଏ। ଶୂନ୍ୟ ମଣ୍ଡରେ ଥାଇକିରି ମାମୁଁ। ହଁ, ହଁ, ହଁ। ଯେତେବେଲେ ଶୂନ୍ୟ ମଣ୍ଡରେ ଥାଇକିରି ମୋର ସାଙ୍ଗେ କେଲି କରବା ଲାଗି ଚାହିଁଦେଲେ, ହଁ, ହଁ। ତାଙ୍କର ରେତଟା ଖସି ଆସିକିରି ମୋର ଗର୍ଭେ ପ୍ରବେଶ ହେଇଥିଲା। ଆଚ୍ଛା। ସେହି ରେତକୁ ମୁଇଁ ପରଧ ବରଷ ତକ ବୋହିଥିଲି। ଆର୍ ସେନୁ ସିଆଡ଼େ କେନ୍ତା କଲ? ଓ, ସେନୁ ସିଆଡ଼େ କେନ୍ତା କଲ ବୋଲଛନ୍? ହଁ, ହଁ, ହଁ। ଆଗୋ ପ୍ରସବ କଲି ମୋ ଭାଗିନୀ, ଏ ମା, ପ୍ରସବ କଲି ମୋ ଭାଗିନୀ। ହଏ, ହଏ। ବିକଳେ ରୋଦନ କରେ ତରୁଣୀ। ହଁ। ଆଗୋ ବିକଳେ ରୋଦନ କରେ ତରୁଣୀ। ହଁ, ହଁ। ଗର୍ଭ ସୂତ ବୋଳି ବିସାର୍ଜ ହେଲି। ହଁ। ଆଚ୍ଛା, ଆଚ୍ଛା। ଜଳରେ ତାହାକୁ ପକାଇଦେଲି। ହଁ, ହଁ। ହେ ଜଳରେ ପଡ଼ିଣ ବିଧାତା ଘଟଣ। ଜନ୍ମିଲା ଏକ ନନ୍ଦନ ମୋ ନଣନ୍ଦ, ଜନ୍ମିଲା ଏକ ନନ୍ଦନ। ଆଗୋ, ହେନ୍ତା ଜନ୍ମିଲା ଏକ ନନ୍ଦନ ବୋଲେ ନି ହେଇପାରେ। ହଏ। ବୋଇଲେ କାଁ ବୋଲିଥିତେ? ପିଲାଟେ ତ ଜନ୍ମ କଲ। ହଁ। ସେ ପିଲାକେ କେନେ ରଖିଥିଲ ଆର୍ ସେ ପିଲାର ନାଁ କାଁ ନାଁ ଦେଇଥିଲ? ହଁ। ନନୀ, ମାମୁଁ କହୁଛନ୍ ଜନ୍ମିଲା ଏକ ନନ୍ଦନ ବୋଇଲା କି ବୋଲୁଛନ୍। ହଁ। ପିଲାଟେ ତ ଜନ୍ମ କଲ, ହଁ। ସେ ପିଲାକେ କେନ ରଖିଥିଲ? ହଁ। ସେ ତମର ପୁଅର ନାଁ କାଁ ନା? ହଁ। ବେଶ, ବେଶ, ବେଶ। ଲାୟା କୁମଟି କି ସୀତା କୁମଟି ଲାଇଲୁ ନା କଥା ଶୁନା। ହଁ। ଇ ମାହେଜିର ତ ଘଏତା ନାଇଁ କି ମୁନୁଷ ନାଇଁ। ହଁ। ପୁଅଟେ କେନୁ ପାଇଲା? ହଁ। କେନ୍ତା କରି ପାଇଲା ବୋଲେ ଓଇନି ଲୋକ୍ ମାହେଜି ହସବେ ଓଇନି ମାମୁଁ। ହଁ। ଲାଜା ନେଇକରି ସେ ମୋର ପିଲାକେ ପାନି ପକେଇ ଦେଇଥିନି। ଏ ବୁଆ, ବୋଲେ ତମେ ଏକ ନମ୍ବର ପିଲା। ପିଲା ଖାଇছে, ପିଲାର ନାଁ କହବାକେ ପଡବା। ସେ ମୋର୍ ପୁଅର୍ ନାଁ। ହଁ। ଆଗୋ ଶେଷ ତୋର ନାମ ବିରାଟ ପୁରୁଷ। ହଁ। ଏ ମା, ଶେଷ ତୋର ନାମ ବିରାଟ ପୁରୁଷ। ପୁରୁଷ। ଜାମୁ କୋଟି ବିଂଶ ଯୋଗୁ ଜନ୍ମିଲା। ଆଚ୍ଛା, ଆଚ୍ଛା। ନିରାକାର ନାମ ତେଣୁ ହିଲା। ବଲେ? ମାମୁଁ। ଓ। ଇଟା ରାଧା ଛୁଆ ଜନ୍ମ କରିକିରି ପାନି ନି ହୁଲେ ନେ ମାମୁଁ। ହଁ। ଯେତେବେଲେ ପୃଥିବୀ ସିର୍ଜନା ହେଲା, ହଁ। ଯେତେବେଲେ ପୃଥିବୀ ସିର୍ଜନା ହେଲା, ଆଚ୍ଛା। ଯୁଗଟା ଆଦ୍ୟ ଚଲିଥିଲା। ବେଶ, ବେଶ, ବେଶ। ସତ୍ୟ, ତ୍ରେତୟା, ଦ୍ୱାପର, କଳି। ହଁ। ତାର ପୂର୍ବରୁ ଯୁଗ ଆଦ୍ୟ ଥିଲା। ହଁ, ହଁ। ଆଦ୍ୟ ଯୁଗରେ ମୁଇଁ କାଣା କରିଥିଲି ଜାଣିଛ? କାଣା? ଆଦ୍ୟ ଯୁଗରେ ମୁଇଁ ତ୍ରିପୁରା ରୂପ ଧାରଣ କରିଥିଲି। ବେଶ, ବେଶ, ବେଶ। ଯେତେବେଲେ ମୁଇଁ ତ୍ରିପୁରା ରୂପ ଧାରଣ କରିଥିଲି, ହଁ। ସେ ସମୟରେ ନିରାକାରକେ ଜନ୍ମ କରିକିରି ପାନି ଉହୁଲେ ଦେଇଥିଲି। ଆଚ୍ଛା, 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 ଆଚ୍ଛା। କାଏଁଥିର୍ ଲାଗି ପାନି ଉହୁଲେ ଦେଇଥିଲି? କାଏଁଥିର୍ ଲାଗି? ଆଉ ନିରାକାରକେ କାଏଁଥିର୍ ଲାଗି ଜନ୍ମ କରିଥିଲି ମାମୁଁ? ହଁ, ହଁ। ନିରାକାର ଯିଏ କି ଯାହାର ଆକାର ନାହିଁ, ହଁ। ଯିଏ କି ଉଲ୍ଲେଖ ଯାହାର ଲେଖ ନାହିଁ, ହଁ। କେବଳ ବ୍ରହ୍ମାଣ୍ଡ ସୃଷ୍ଟି କରବା ଲାଗି। ହଁ, ହଁ, ହଁ। ଯା ଯେତି ବ୍ରହ୍ମାଣ୍ଡ ସୃଷ୍ଟି କର ବୋଲିଥିଲି। ହଁ, ହଁ। ଆଉ ନିରାକାରକେ ତ୍ରିପୁରା ଅବତାରରେ ମାମୁଁ, ହଁ। ନିରାକାରକେ ଜନ୍ମ କରିକିରି ମୁଇଁ ପାନି ଉହୁଲେ ଦେଇଥିଲି। ଆଚ୍ଛା, ଆଚ୍ଛା, ଏ ମା, ଆଚ୍ଛା। ନିରାକାର ଜାତ ହେଲେ, ହଁ। ଲାବଣ୍ୟ ସ୍ୱରୂପ ଦେଖିଲାକେ ତାପ। ହେ ଜଳେ ଶୟନ କରିଲେ ଲୋ ନଣନ୍ଦ, ଜଳେ ଶୟନ କରିଲେ। ଇହାଦେ କା ମୋର୍ ଜନ୍ମଟା ହେଲା। ଆଗୋ, ହଁ। ଜନ୍ମ ହଉଛେ ଯେ କାଁ କରବ? ହଁ। କାଁ ପୁରାଣ ଥି ଅଛେ? ଓଇ ରାଧା ଜନ୍ମ କେନ୍ ପୁରାଣ ଅଛେ? ହଁ। ଏ ମା, ବଏଲେ କାଁ ପୁରାଣ ଅଛେ? ହଏ, ହଏ। ଆଗୋ ମନର ବିଶ୍ୱାସ ହେଲେ ତୋହର, ହଁ। ଏ ମା, ମନର ବିଶ୍ୱାସ ହେଲେ ତୋହର। ହଁ। ଦେଖ ସାଧୁ ବୈଷ୍ଣବ ଗୀତାକୁ ଏଥର। ହଁ। ଏ ମା, ଦେଖ ସାଧୁ ବୈଷ୍ଣବ ଗୀତାକୁ ଏଥର। ଆଚ୍ଛା, ଆଚ୍ଛା। ହେ ଜୟଦେବର ରଚନ। ହଁ। ବେଲୁଆମୁଡ଼ା ତାଙ୍କର ଗ୍ରାମ ମୋ ନଣନ୍ଦ। ହେ ଗୌଡ଼ କୁଲେ ଜନମ। ତିନିଟି ସତୀ ତାଙ୍କର 14 ଯେ ପତି। ଏ ମା, ତିନିଟି ସତୀ ତାଙ୍କର 14 ଯେ ପତି। ହେ ଦ୍ରୌପଦୀ କୁନ୍ତୀ, ହେ ଦ୍ରୌପଦୀ କୁନ୍ତୀ। ଆଉ ଏକ ମନ୍ଦୋଦରୀ ସତୀ ଯେ, ଆଉ ଏକ ମନ୍ଦୋଦରୀ ସତୀ ଯେ। ଦ୍ରୌପଦୀ କୁନ୍ତୀ ହେ, ଦ୍ରୌପଦୀ କୁନ୍ତୀ। ତିନିଟି ସତୀ ତାଙ୍କର 14 ଯେ ପତି। ହଁ, ହଁ। ଦ୍ରୌପଦୀ କୁନ୍ତୀ ଆଉ ଏକ ମନ୍ଦୋଦରୀ ସତୀ। ହଁ, ହଁ। ଦ୍ରୌପଦୀ କୁନ୍ତୀ ଏବଂ ମନ୍ଦୋଦରୀ, ହଁ। ଇମାନଙ୍କର ହେଲେ 14ଟା ପତି ମାମୁଁ। କାହାର କାହାର କେତେ କେତେଟା? ଦ୍ରୌପଦୀଙ୍କର ପାଞ୍ଚଟା, ହଁ। କୁନ୍ତୀଙ୍କର ପାଞ୍ଚଟା, ହଁ। ମନ୍ଦୋଦରୀଙ୍କର ଚାରିଟା। ହଁ। ସେମାନେ ପାଞ୍ଚ ପାଞ୍ଚଟା ଚାରି ଚାରିଟା ଘଣ୍ଟା କରିକିରି ବି ମାମୁଁ, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ହଁ, ହଁ। ଯେ କି ସତୀ ଅନୁସାରେ, ହଁ। ଶସ୍ତ୍ରେ ପତି କରିଥିଲେ, ହଁ। ଆଜ୍ଞା ମାନେ ସତୀ ବୋଲିକିରି କହେସନ୍। ହଁ, ହଁ। ଯେ କି ପାର୍ବତୀ, ହଁ। ପାର୍ବତୀ ଭଳିଆ ଲୋକ ପାଞ୍ଚ ପାଞ୍ଚଟା ଘଣ୍ଟା କରିଛନ୍। ହଁ। କିନ୍ତୁ ଲୋକେ ପାର୍ବତୀ ସତୀ କହେସନ୍। ସତୀ ବୋଲିଛନ୍। ଯେ କି ଗୋମାତା, ହଁ। ଯାର ପାଞ୍ଚଟା ଘଣ୍ଟା, ହଁ। ତାର କ୍ଷୀର ନାଇଁ ହେଲେ ଦେବାଦେବୀ ମହାପ୍ରଭୁ ମହାଦେବ ପୂଜା ନାଇଁ ହେବାର। ନାଇଁ ହେବାର। କିନ୍ତୁ ସେ ହେଲେ ସତୀ। ହଁ। ଯଦି ଆମେ ମାନେ ଗୁଟେ ଘରୁ ଯୁଡ଼େ ଘର କରିଯିମା, ହଁ। କେତେ ଟାହି ଟାପରେ ଗଣବେ ଜାଣିଛନ୍ ନି? କାଁ ବୋଲବେ? ଛାଡ଼ ରେ, ଅସତୀଟା ଦୁ ଚାରିଟା କାଏଁ ଢଙ୍ଗେ ମାହିଜି ହେଇଛେ ଯେ, ହଁ। ତିନି ତିନିଟା ଚାରି ଚାରିଟା ଘଣ୍ଟା ଗଲାନ, ଛି ରେ ମା, ଥୁ କରବେ। ହଁ, ହଁ। କିନ୍ତୁ ଲୋକ ଶହ ଶହ ଘଣ୍ଟା କରିକିରି ବି ନନି, ହଁ। ପୁରାଣ ପ୍ରମାଣିତ ହେଇଛନ୍ ଯେ ସତୀ ବୋଲିକିରି। ତାହେଲେ ଆସିଗଲେ ଦ୍ରୌପଦୀ। ଏ ମା, ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। ଦ୍ରୌପଦୀଙ୍କ ଯୁଧିଷ୍ଠିର ଆଉ ଭୀମ ଦେବ। ଆଉ ଭୀମ ଦେବ। କୃଷ୍ଣ ଅର୍ଜୁନ ନକୁଳ ସହଦେବ ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଯାଇ କହି ଝଟତି ଯେ। ପାଞ୍ଚ ପତି ରେ ମା, ପାଞ୍ଚ ପତି। ଦ୍ରୌପଦୀଙ୍କର ପାଞ୍ଚଟା ପତି ହେଲେ ନନି। ହଁ। ପଞ୍ଚୁ ପାଣ୍ଡବ ପାଞ୍ଚ ଭାଇ ହେଲେ ଦ୍ରୌପଦୀଙ୍କର ପାଞ୍ଚଟା ପତି। ତାହେଲେ ଆସିଗଲେ କୁନ୍ତୀ। କୁନ୍ତୀ। ତାଙ୍କର ପାଞ୍ଚଟା ପତି କେ? ଆଗୋ କୁନ୍ତୀଙ୍କର ଧର୍ମ ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। କୁନ୍ତୀଙ୍କର ଧର୍ମ ପବନ। ପବନ ଇନ୍ଦ୍ର ଦେବତା। ଇନ୍ଦ୍ର ଦେବତା। ଅଶ୍ୱିନୀ କୁମାର ପଣ୍ଡୁ ସହିତେ ଭରତା ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ସୂର୍ଯ୍ୟ ପୁଣି ଗୁପ୍ତରେ ଅଛନ୍ତି ଯେ। ପାଞ୍ଚ ପତି ଗୋ ମାମୁଁ, ପାଞ୍ଚ ପତି। କୁନ୍ତୀଙ୍କର ପାଞ୍ଚଟା ପତି ହେଲେ ବୁହେନ। ହଁ, ହଁ। ପବନ। ଏକ। ଇନ୍ଦ୍ର। ଦୁଇ। ପଣ୍ଡୁ। ତିନି। ଭରତ। ଚାରି। ଏବଂ ସୂର୍ଯ୍ୟ। ପାଞ୍ଚ। ଏଟା ହେଲେ କୁନ୍ତୀଙ୍କର ପାଞ୍ଚଟା ପତି। ହଁ, ହଁ। ଦ୍ରୌପଦୀଙ୍କର ପାଞ୍ଚଟା ଯାଇଛନ୍। ହଁ। କୁନ୍ତୀଙ୍କର ପାଞ୍ଚଟା, ପାଞ୍ଚ ପାଞ୍ଚ 10। 14ଟାରୁ ରହେଲା ମାମୁଁ। ଚାରିଟା ରହେଲା। ମନ୍ଦୋଦରୀଙ୍କର ଚାରିଟା ପତି। କିଏ କିଏ? ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଉ ବାଲି ବୀର। ଆଗୋ, ଏଇଟା କାଣା 15, 16, 17 ବୋଲଛ? 15, 16, 17 ନାଇଁ କହି। 15, 16, 17 ବଏଲ। ଆଜ୍ଞା ମାନେ ସମସ୍ତେ ଶୁଣୁଛନ୍। ହଁ। ମନ୍ଦୋଦରୀଙ୍କ ମନ୍ଦର ବଇନି। ବଏଲେ? ମନ୍ଦର ପର୍ବତ ବି ଜଣେ ହେ ମନ୍ଦୋଦରୀଙ୍କ ସ୍ୱାମୀ। ହଁ। କାଣା ଡଙ୍ଗର ପାହାଡ଼ ଯେ ତାର ଜୀବନ ନାଇନ ବୋଲଛ? ନାଇଁ, ନାଇଁ, ହେ ଡଙ୍ଗର ପର୍ବତ ମାନଙ୍କର ବି ଜୀବନ ଅଛେ। ଡଙ୍ଗର ପର୍ବତ ମାନଙ୍କର ଜୀବନ ନାଇନ। ନାଇଁ ନ। ପାର୍ବତୀ କେନୁ ଜନ୍ମ ନେଇଥିଲେ? ପାର୍ବତୀ ଗୁଟେ ପର୍ବତରୁ। ପାର୍ବତୀ ଗୁଟେ ପର୍ବତରୁ ଜନ୍ମ ନେଇଥିଲେ। ହଁ, ହଁ। ହେ ପର୍ବତର ଜୀବ ଥିଲେ ପାର୍ବତୀ ଜନ୍ମ ନେଇ ପାରଲେ। ହଁ। ଆଉ ମନ୍ଦୋଦରୀଙ୍କ ସ୍ୱାମୀ ଗୁଟେ ମନ୍ଦର ପର୍ବତ ବୋଲି ଯେ, ହଁ, ଜୀବନ ନାଇନ ବୋଲିକିରି କହୁଛ। ହଏ, ହଏ। ହେଁ? ହଁ। ଆଚ୍ଛା, ଆଚ୍ଛା, ଆଚ୍ଛା। ଆଗୋ ମନ୍ଦୋଦରୀଙ୍କ ମନ୍ଦର ଆଇ ବାଲି ବୀର। ଆଉ ବାଲି ବୀର। ରାବଣ ଯେ ବିଭୀଷଣ ଲଙ୍କାର ଈଶ୍ୱର ଯେ। ପାଞ୍ଚ ପତି ଗୋ ମା, ଚାରି ପତି ଗୋ ମାମୁଁ, ଚାରି ପତି। ବୁଝାଇ କହିଲି ଝଟତି ଯେ।